ଫିଟନେସ୍ ଗୁଟେ କ୍ଲବ୍ର ପିଲା। ହଁ, ଫିଟନେସ୍ ବାଲା ମାନେ ଏନ୍ତା ପ୍ରାକ୍ଟିସ୍ କରୁଛନ୍, ପୁରା ଜଙ୍ଗରା ଦେଖ। ସବୁ ଲାଗି ଭଲ୍ ଥିବେ ନାଇଁ? ଆମର ସମସ୍ତେ ଇଏ ପିଲା ଠିକ୍ ଥିସନ୍। କିଏ କେନ୍ତା ଖେଲସି, ଖେଲଟା ବି ଜନା ପଡ଼ୁଛି ନା। ଏଟା ଗୋଲ୍ ହେଇଯିବା। ମାଗୋ। ଗୋଲ୍ କିପିଂ। ସେ ଉଡ଼ିଥାଏ, ବଢ଼ିଆ। ହେଡ୍ ତ ଗୋଲ୍ କିପିଂ। ଫ୍ଲାଇଂ ପୁରା। ଏନ୍ତା କାଉଣ୍ଟର ହେବା। ଏନ୍ତା ହେସି କାଉଣ୍ଟରଟା ନାଇଁ? ଏଟା ହୁସିଆରୀ ହେ। ହଁ। କାଉଣ୍ଟର ଏଟା କେନ୍ତା ହେବାର କଥା। ବଲ୍ ଧରଲୁ, ପୁରା ଆଗେ ମାର ଚଢ଼ି। ବେଶୀ ଢୁଲେଇ ଦେଲା। ହଁ, କରବାର ରେଡି। ଏକ ନମ୍ବର, ଏକ ନମ୍ବର। ଏଟା ପ୍ଲେସ୍ ମଧ୍ୟ ଅଛି। ଠିକ। 10 ନମ୍ବର ନିକି। Mistakes, mistakes, mistakes. ଦେଖିଛେ ହନୁମାନ ଆଁଖ୍ କେ ଲୁମିଦେଲା ଲେଖିଲା। Right, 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 right. भागता है। ଇଟାକେ ଖେଲ୍ ଦେତା ଉପରେ, ଏ ନି ପଦର ପିଲାକେ, ନେ ହୁଇ ନେ, ସେ ପିଲା ପୁନେ ଦେବା ଦେ। ଖେଲ୍ ଦେ, ଖେଲ୍ ଦେ, ଖେଲ୍ ଦେ। ନା, କାଉଣ୍ଟର ହଉଛି, ଦେଖୁଛି ତ। ଦେଖୁଛେ, ହେ ରେ, ଟିମ୍, ହଁ। ବ୍ୟାକଅପ୍ ଦେଖ, ପୁରା ପାଞ୍ଚ। ଏକ ନମ୍ବର, ଓ। ଠିକ କହୁଛୁ, ବତଲି ସେ ଡିଫେନ୍ସ, ଡେଡ୍ ଦେବା। ବତଲି ସେ ନାଇଁ। ଭୁଲା ଭଲ୍ ଖେଲୁଛେ। ହଁ, ଅଶୋକ ମିସ୍ତ୍ରୀ। ନିଜେ ପଡ଼ିଥିବ। ହେଥିର୍ ଲାଗି ଦେଖଲା ଦେଖଲା ଲାଗୁଛେ। ହେଥିର୍ ଦେଖଲା ଦେଖଲା କହିଲି, ଲାଠି କଲର ପିଲା, ଖେଲସି। ହଁ, ବୁଲୁ ଭାଇ କଥା ଲାଗୁ। ଇ ବୁଟ୍ ଭଲ୍ ଫିଟିଂ ଦେସି ଭାଲୁ, ବିନା ଷ୍ଟଡ୍। ଇ ବୁଟ୍ ସେ ଯେ ତଳର ଷ୍ଟଡ୍‌ଟା ନେଇ। ଭାଗଲା ରେ। ଓ ପାଇଲା। ଆରେ, କେନ୍ ଦି ଦେଲା ଦେଖି। ସାଇଡ୍ ଦି ଖେଲ ବେଦି। ହଁ। ଇ ମାଗିକରି ଖେଲତା କି ନି ହୁଏ? ଏଇ ଇଏର ଯେନ୍ ଡିଜେଟା, ଡିଜେ ମଡେଲ ହେଇଛେ, ଠେକି ହେଇଛେ। ଭାଇ ଲୋକ, ହମର ପାସୁ ନେଇଛେ ଯେ ଖୁରିଏ କରି। ଏ ମା ରେ। ସ୍କିଲ୍। ବାବୁ, କେତେ ତରାକେ ନେବୁ? କର୍ଣ୍ଣର। ଆଗେ ଖେଲୁଥିଲା ଏଇଟେ। ଆରେ, କମାଣ୍ଡ ହେଇଗଲା। ଆଟେ ନି ମାରେ, ଡଚ୍ ଦଉଛେ, ନି ଖାଲି କୁଦବା, କଲେ କଲେ ଢୁଲେଇ ଦେବା, ହେଲା। ଇରି ଢୁଲେଇ ଦେବା, ଗୁଲି ଢୁଲେଇ ଦେବା। ଭାଇ, ଗୁଲି, ଭାଇ, ଗୁଲି ଢୁଲେଇ ଦେବା, ଢୁଲେଇ ଦେବା, କଲେ କଲେ। ଭାଗ, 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 ଭାଗ ତେର। ହବେ କମିଟି ତମର। ଏ, ଗୁଲି କାଁ? ଠିକ୍ ଅଛେ ବୋ। ବଢ଼ିଆ ବଲ୍ ହୋ। ମାରେ, ମୌକା। ଦେଖ। ମାର ନା ବହିନୁ କେ ବୋ। ହେନ୍। ପେନାଲ୍ଟି। ଭାଇ, ଇରା ମାର କଥା ହୋ। ରହ ତ ମେନ୍। କାଁ ହେଲା? କାଣା କହେଲା? କେନ୍ଦି ମାରା କହି କେନ୍ଦି ବାବୁ ଦେଖ। ଗୁଲି ଡେରି ମାରିଦେବା। ହଁ, ଗୁଲି ଡେରି କୁହ୍ନାକେ ଧୁକଲା ଏଟା। କେ ମାରବା? ଦୁଇ ଲୋକ ଅଛନ୍। ମାରଲା ଏଟା ଦେଖ। ଧୁକଲା। ଢୁଲେଇ କରି ମାର, ଠୁଚୁକ କରି ଦେଖ। କହିଲି କି ନି, କୁହ୍ନାକେ। କହିଲି କି ନି, କୁହ୍ନାକେ। ମାରଲା କୁହ୍ନାକେ। ଭାଗ ଦି। ଏଖେନ୍ ଆଉ ଟିକେ ଘୁମାଗୋ ଠବା।